ଆମେ ତାର୍ ପରେ ଲଜ୍‌କେ ପହଞ୍ଚିକି ଆମେ ଭେଟ୍ ପଡ଼ଲୁ ଆମର୍ ସାନ ବାବୁର୍ ନେ। ଆମର୍ ବାବୁ ଯେ ପୁରା କାନ୍ଦ୍ରୁ ମୁଙ୍କ ଲେଖାନ୍ ଇନୁ ଖାଲି କାନ୍ଦୁଥାଏନ। ତାର୍ ପରେ ଇନକେ ଆମର୍ ଏଣ୍ଟ୍ରି ହେଲା ସାଇ ବାବୁର। ସମସ୍ତଙ୍କେ ସେ ଜୁହାର୍ ମୁଡ଼ିଆ ମାରିକି ସେ ପଲେଇଗଲା ସିଧା ତାର୍ ଷ୍ଟଡି ଟେବୁଲ୍ ଖୁଜି। ସେ ଏଡ଼କି ଦୂରେ ବାୟା ବାୟା ହେଇକି ତାର୍ ଷ୍ଟଡି ଟେବୁଲ୍‌ଟା ଖୋଜୁଥାଏ ଯେ ତାର୍ କଲବଲ୍ ଦେଖି ନାଇଁ ପାରିଲି ଯେ ମୁଇଁ ଯାଇକି ତାର୍ ଷ୍ଟଡି ଟେବୁଲ୍‌ଟା ଆନିକି ତାହାକେ ଧରେଇଦେଲି। ତାର୍ ଷ୍ଟଡି ଟେବୁଲ୍‌ଟା ଦେଖିକିନା ଏଡ଼କି ଦୂରେ ଉସତ୍ ବେଡ଼ା ହେଇଗଲା ଯେ ସେ ତାର୍ ଦାଁତରା ଦେଖଉଛେ ଯେ କାଁ କରବ ହୋ, ପଡ଼ି ହାବଡ଼ିକି ତାର୍ ଦାଁତ ମାନେ ସବୁ ଯାକ ଅଧା ଅଧା କିନା ଭାଙ୍ଗି ଯାଇ। ତାରପରେ ଆମର୍ ବାବୁ ଆମକୁ ଏଡ଼କି ଦୂର ଟକ ଟକ ଦେଖୁଥାଏ, ସତେ ଯେନ୍ତି ଆମେ ଅଲଗା କେନ୍ ଗ୍ରହନୁ ପଲେଇ ଆସିଛୁଁ। ତାରପରେ ଆମେ ରେଡି ହେଇକି ପଲେଇ ଗଲୁ ମନ୍ଦିର ଆଡ଼କେ। ମୁଇଁ ଇ ଭିଡିଓ ଥି କେନ୍ତା ଦିଶୁଛେଁ, କମେଣ୍ଟ ବକ୍ସରେ ତ ଜରୁର କହେବ। ତାରପରେ ଇପଟେ ଯେ ମୋର୍ ମା ଆର୍ ମୋର୍ ଆଣ୍ଟି କେନ୍ତା କୁମ୍ଭକର୍ଣ୍ଣ ଲେଖାନ୍ ଚାଲି ଚାଲି ଆସୁଛନ୍ ଯେ ଦେଖ ତ ଘାଏ। ତାରପରେ ଆମେ ଇନୁ ଦର୍ଶନ କରିକି ପଲେଇ ଗଲୁ ଆମର୍ ନିନିର ବାଲ୍ ପକେଇ। ଆମର୍ ନିନି ଇନୁ କିଡ଼କି ତୁରେ କାନ୍ଦୁଥାଏ, ସତେ ଯେନ୍ତି ତାର୍ ଲକ୍ଷେ ଟଙ୍କାକେ ବେଟି ନେଇଛନ୍। ଅଫସୋସର କଥା ତ ଇଟା ଥିଲା ଯେ ମନ୍ଦିର ଭିତରକେ ଫୋନର ଏଲାଉ ନାଇଁ ଥାଇ, ବେଲେ ଆମେ ଆମର୍ ଫୋନକେ ଇନୁ ରଖିକିନା ପଲେଇ ଗଲୁ ମନ୍ଦିର ଭିତରକେ। ମନ୍ଦିର ନେ ଭାତ ଖୁଆ କରିକିନା ଆର୍ ସବୁଆଡେ ବୁଲି କିନ୍ଦିରିକି ବାହାରକେ ଆଇଲା ବେଲକେ ଆମକେ ମାନକେ ରାତି ହେଇଗଲା। ପରେ ଆମେ ଆମର୍ ରୁମକେ ପଲେଇକିନା ମୁଇଁ ଇନୁ ମୋର୍ ମାମୁର ପିଲା ଛୁଆଟ ସାଙ୍ଗେ ମିଶିକିନା ଖେଲୁଥିଲି ଯେ ସମସ୍ତେ ମିଶିକି ବହୁତ ଗମ୍ଭୀର ମିଟିଂଟେ କରୁଥନ୍। ଏତ୍କିରେ ସରଲା ବୋଲୁଛ କାଁ? ନେଇ ହୋ, ଫେର୍ ଭେଟ୍ ପଡ଼ମା ନେକ୍ସଟ ବ୍ଲଗରେ।